ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ ଆମର୍ ପାଖେ ପୁର୍ନା ଶାଢ଼ୀ ଥିଲେ ଆମେ କେନ୍ତା ୟୁଜ୍ କର୍ମା। ଦେଖୁନ୍, ଚାଲୁନ୍ ଫ୍ରେଣ୍ଡ, ଦେଖମା ଆମେ କେନ୍ତା ବନାମା ଆଉ କେନ୍ତା ୟୁଜ୍ କର୍ମା। ତ ଇଟା ନେଇଯାଇଛେଁ ମୁଇଁ 27 ଇଞ୍ଚି ଚଉଡ଼ାଟା ଆଉ ଆମର୍ ଲମ୍ବାଟା ଅଛେ 40 ଇଞ୍ଚି। ଆପଣମାନଙ୍କୁ ନାପିକରି ଦେଖେଇ ଦଉଛେଁ। ଆଉ କପଡ଼ାଟା ଏଟା ଦୁଇ ପିସ୍ ଅଛେ ଫ୍ରେଣ୍ଡ ମାନେ, ଦେଖୁନ୍ ଏଟା। ତ ଏଟାକେ ଭଲସେ ଏନ୍ତା ସାଇଜ୍ କରି ଆମେ ରଖିଦେମା ଦୁହି ପିସ୍‌କେ। ଆଉ ଏଟା ଆମେ ନାପ ନେମା 1 1 ଇଞ୍ଚର। ଦେଖୁନ୍, ଏନ୍ତା ଚିହ୍ନା ଦେଇଦେମା 1 1 ଇଞ୍ଚରେ। ଦେଖୁନ୍, ଏଟା 1 1 ଇଞ୍ଚରେ ଚିହ୍ନା ଦେଇ ଦଉଛେଁ। ତ ଏନ୍ତା ଆପଣମାନେ ଚିହ୍ନା ଦେଇଦେବେ। ତ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଏତ୍କି ଚିହ୍ନା ଦେଇକରି ଦେଖେଇ ଦଉଛେଁ। ଏନ୍ତା ହିସାବେ ସ୍କେଲରେ ଚିହ୍ନା ଦେଇଦେବେ, ଏନ୍ତା ଲାଇନ୍ ଡ୍ର କରିଦେବେ। ତ ଫ୍ରେଣ୍ଡ ମାନେ, ମୁଇଁ ଏଟା ସବୁକେ ଏନ୍ତା ଚିହ୍ନା ନି ଦିଏଁ, 1 1 ଇଞ୍ଚି ହିସାବେ ମୁଇଁ ଅନୁମାନ ନେଇକେ ଏଟା ଏନ୍ତା ସିଲେଇ କରବି। ତ ଏତ୍କି ହିଁ ଆପଣମାନଙ୍କୁ ଦେଖେଇ ଦଉଛେଁ ଚିହ୍ନା ଦେଇକରି। ଦେଖୁନ୍, ଏଟା ସବୁ ଏନ୍ତା ଲାଷ୍ଟ ତକ୍ ଆମେ ସିଲେଇ କରିଦେମା, 1 1 ଇଞ୍ଚର ସିଧା ସିଧା ସିଲେଇ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଦୁହି ପିସ୍‌କେ ଆମେ ଜଏଣ୍ଟ କରି ସିଲାମା। ଆଉ ଏଟା ଦେଖୁନ୍, ସିଲେଇ କରି ସାରିଦେଲି। ତାର୍ ପରେ ଆମେ ଦୁହି ସାଇଡ୍‌ରେ ଏନ୍ତା ଖୁଲା ଖୁଲା ରଖିଥିମା। ତ ଏଟା କାଏଁ ଖୁଲା ରଖିଥିମା, ଦେଖୁନ୍ ଭିଡିଓଟା, ଜାନବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଆଉ ଗୁଟେ କପଡ଼ା ନେଇଯାଇଛେଁ। ଆଉ ଏଟା 14 ଇଞ୍ଚର ଚଉଡ଼ା ନେଇଯାଇଛେଁ। ତ ଦେଖୁନ୍, ଏଟାକେ ଆମେ ଏନ୍ତା ସାଇଜ୍ କରିଦେମା ଆଉ ଏଟାକେ ରୋଲ୍ ହିସାବେ ବନାମା। ଦେଖୁନ୍, ଏନ୍ତା ରୋଲ୍ ହିସାବେ ବନେଇଦେବେ ଆଉ ସେଫ୍ଟି ପେନ୍ ଗୁଟେ ନେଇଯିବେ ଆଉ ସେଫ୍ଟି ପେନ୍‌କେ ଏନ୍ତା ଲଗେଇଦେମା। ଆଉ ଦେଖୁନ୍, ଆମେ ଯେନ୍ 1 ଇଞ୍ଚର ସିଲେଇ କରିଥିଲା, ସେଥିରେ ଆମେ ସେ ହୋଲ୍ ଅଛେ, ତ ସେଥିରେ ଆମେ ଏନ୍ତା ଢୁକେଇଦେମା। ଦେଖୁନ୍, ଏନ୍ତା ଧୀରେ ଧୀରେ କରି ଆମେ ଢୁକେଇଦେମା। ଆଉ ଗୁଟେ ସାଇଡ୍‌ରେ ଏଟାକେ ଆମେ ବାହାର କରିଦେମା। ଇଜିଲି ଏନ୍ତା ଗୁଟେ ସାଇଡ୍‌ରେ ବାହାରି ଯାଏସି, ଏନ୍ତା ସେଫ୍ଟି ପେନ୍ ଲଗେଇକରି ଆମେ କପଡ଼ାକେ ନେମା ହେଲେ। ଦେଖୁନ୍, କେତେ ବଢ଼ିଆ ହିସାବେ ଆମର୍ କପଡ଼ାଟା ସେ ସାଇଡ୍‌ରେ ବାହାରିଗଲା। ମୋର୍ ଭିଡିଓରେ ନୂଆ ଅଛନ୍ ହେଲେ ଫ୍ରେଣ୍ଡ ମାନେ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ତାର୍ ପରେ ଆମେ ସେଫ୍ଟି ପେନ୍‌କେ ଅଲଗ୍ କରିଦେମା କପଡ଼ାନୁ। ଆଉ ଗୁଟେ କପଡ଼ା ନେଇଯିମା, ଆଉ ଗୁଟେ ଆମର୍ ଯେନ୍ ସିଲେଇ କରିଛୁଁ ହୋଲ୍ ଅଛେ, ସେଥିରେ ଆମେ ଇ କପଡ଼ାକେ ବି ଏନ୍ତା ଲଗେଇଦେମା। ମୋର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, ଇଟା ଏନ୍ତା ହିସାବେ ଲଗେଇଦେବେ। ମୁଇଁ କପଡ଼ାଟା ଚଉଡ଼ାଟା ଅଧିକା ନେଇଯାଇଛେଁ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ଯେତ୍କି ଚଉଡ଼ା ଦରକାର ଥିବା ହେନ୍ତା ନେବେ। ମୁଇଁ 27 ଇଞ୍ଚି ନେଇଯାଇଛେଁ, ଆପଣମାନେ ଆପଣଙ୍କର୍ ହିସାବେ କମ୍ ବେଶୀ ବି କରିପାରବେ। ଆଉ ଲମ୍ବାଟା ବି ଆପଣଙ୍କର୍ ହିସାବେ କମ୍ ବେଶୀ କରିପାରବେ। ତ ଦେଖୁନ୍, 2 ନମ୍ବରଟା ବି ଏନ୍ତା ଆମେ ଢୁକେଇ ଦେଲା କପଡ଼ାକେ, ଆଉ ଗୁଟେ ସାଇଡ୍‌ରେ ବାହାର କରିଦେଲା। ତାର୍ ପରେ ଦେଖୁନ୍, ଆଉ ଗୁଟେ କପଡ଼ା ନେଇଯାଇଛେଁ ଅଲଗ୍ କଲର୍‌ର। ଆପଣଙ୍କର୍ ପାଖେ ଯେନ୍ତା କଲର୍‌ର ବି ଶାଢ଼ୀ ଥିବା, ଆପଣମାନେ ଏନ୍ତା 14 ଇଞ୍ଚ କଟ୍ କରିଦେବେ ଆଉ 14 ଇଞ୍ଚର କପଡ଼ା ଲଗେଇଦେବେ। ଆମେ 1 ଇଞ୍ଚର ସିଲେଇ କରିଛୁଁ ବେଲେ 14 ଇଞ୍ଚର କପଡ଼ା ଠିକ୍ ସାଇଜ୍ ହିସାବେ ଲାଗୁଛେ। ଆଉ ଆପଣମାନେ ଯଦି 2 ଇଞ୍ଚି ସିଲାବେ ହେଲେ ତାର୍ ଡବଲ୍ ହିସାବେ ନେବେ। ଦେଖୁନ୍ ଫ୍ରେଣ୍ଡ ମାନେ, 3 ନମ୍ବରଟା ବି ଆମର୍ କପଡ଼ାଟା ଲାଗିଗଲା। ତ ଆପଣମାନଙ୍କୁ ଚାର୍ ପାଞ୍ଚଟା ଏନ୍ତା ଲଗେଇକରି ଦେଖେଇ ଦଉଛେଁ। ଆଉ ଇଟା ବହୁତ୍ ଇଜି ଏ ଫ୍ରେଣ୍ଡମାନେ, ସମସ୍ତେ ଇଟା ବନେଇ ପାରବେ। ବହୁତ୍ ଟାଇମ୍ ଭି ନି ଲାଗେ, ଜଲ୍ଦି ହେଇଯାଏସି। ଯଦି ଆମର୍ ପାଖେ ଶାଢ଼ୀ ବହୁତ୍ ସାରା ଥିବା ହେଲେ ଆମେ ଏନ୍ତା ହିସାବେ ବନେଇ ପାରମା। ଆମର୍ ଫ୍ରି ଅଫ୍ କୋଷ୍ଟରେ ଭି ବନିଯିବା ଇଟା। ତ ଦେଖୁନ୍, ଇଟା ଯେତ୍କି ଅଛେ ସବୁ ଲଗେଇ ସାରିଦେଲି। ଆଉ ଦେଖିପାରୁଥିବେ ଫ୍ରେଣ୍ଡମାନେ, ଇଟା ଟିକେ ଟିକେ ସାଇଡ଼୍ରେ ଏନ୍ତା ରଖିଦେଇଥିବେ, କପଡ଼ାଟା ବାହାରିଥିବା। ଆଉ ଯେନ୍ଟା ସାଇଡ଼୍ରେ ବାହାରିଛେ ସେଟାକେ ଆମେ କଟ୍ କରିଦେମା। ଯେତେବେଲେ ଆମେ କପଡ଼ାଟା ଲଗାସୁଁ ବେଲେ ଏନ୍ତା ସାଇଡ଼୍ ସାଇଡ଼୍ରେ ଟିକେ ଟିକେ ରଖିଥିମା ହେଲେ ଠିକ୍ ହିସାବେ ଆମେ ସାଇଜ୍ରେ କାଟି ପାରମା। ଯେନ୍ଟା ଅଧିକା ହେଇଯାଇଥିବାଟାକେ ଏନ୍ତା କଟ୍ କରିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଗୁଟେ ଗୁଟେ କରି କଟ୍ କଲେ ଠିକ୍ କଟୁଛେ। ବେଶୀ କଟ୍ କରିଦେଲେ କାଏଁକି କପଡ଼ାଟା ମୁଟା ହେଇଯାଏସି, ତ କଟ୍ ହେଇ ନି ପାରଲା ବେଲେ ମୁଇଁ ଏନ୍ତା ଗୁଟେ ଗୁଟେ କରି କଟ୍ କରିଦଉଛେଁ। ତାର୍ପରେ ଆମେ ଯେତ୍କି ଅଛେ ସବୁକେ କଟ୍ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କଟ୍ କରିଦେଲା ପରେ ଆମେ କାଣା କର୍ମା, ସାଇଡ଼୍ ସାଇଡ଼୍ରେ ଆମେ ଏନ୍ତା କପଡ଼ାଟେ ନେଇଯିମା 3-4 ଇଞ୍ଚି ହିସାବେ। ମୁଇଁ ଇଟା ଅନୁମାନିକ୍ ନେଇଯାଇଛେଁ, 3 ଇଞ୍ଚି ହିସାବେ ଥାଇପାରେ। ତ ଏନ୍ତା 3-4 ଇଞ୍ଚିର ଆପଣମାନେ ଭି କପଡ଼ା ନେଇଯିବେ। ଆଉ ସାଇଡ଼୍ ସାଇଡ଼୍ରେ ଦେଖୁନ୍, ଏନ୍ତା ହିସାବେ ଆମେ ଲଗେଇଦେମା। ଆଉ ଇଟାକେ ଆମେ ଏନ୍ତା ସିଲେଇ କରିଦେମା ସାଇଡ଼୍ ସାଇଡ଼୍ରେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା ସିଲେଇ କରିଦେଲେ, ତାର୍ପରେ ଆମେ କାଣା କର୍ମା, ଇଟାକେ ଦେଖୁନ୍, ସିଲେଇ କରି ସାରଲା ପରେ ଏନ୍ତା ସିଧା କରିଦେମା। ତାର୍ପରେ ଆଉ ଗୁଟେ ସାଇଡ଼୍ରେ ଏନ୍ତା ମୁଡ଼ି କରି ଆମେ ଇଟାକେ ଏନ୍ତା ମୁଡ଼ି ଦେମା ଆଉ ଇଟା ସିଲେଇ କରିଦେମା। ତ ଇଟା ଦେଖୁନ୍, ଏନ୍ତା ହିସାବେ ଆପଣମାନଙ୍କୁ ଦେଖେଇ ଦଉଛେଁ, ବୁଝି ପାରବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ମୁଡ଼ି ଦେବେ ଆଉ ସିଲେଇ କରିଦେବେ। ତ ଦେଖୁନ୍, ଇଟା ତିନ୍ହି ସାଇଡ଼୍ ଆଡ଼େ ମୁଇଁ ସିଲେଇ କରିଦେଲି। ତାର୍ପରେ ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ହିସାବେ ଏନ୍ତା ସିଲେଇ ହେଇଯାଇଛେ। ତ ତିନ୍ ସାଇଡ଼୍ରେ ସିଲେଇ କରିଥିଲି, ଆଉ ଗୁଟେ ସାଇଡ଼୍ରେ ଆମେ ଫେର୍ ସିଲେଇ କର୍ମା। ଇଟାକେ ବି ଏନ୍ତା ମୁଡ଼ି ଦେମା ଆଉ ସିଲେଇ କରିଦେମା। ଦେଖୁନ୍, ଇଟା ସିଲେଇ କରି ସରିଗଲା। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ଗୁଦଗୁଦା ଲାଗୁଛେ। ତ ଇଟାକେ ଆମେ କେନ୍ତା ୟୁଜ୍ କର୍ମା ଫ୍ରେଣ୍ଡମାନେ, ଚାଲୁନ୍ ଦେଖମା। ଇଟା ଆମେ ଡୋରମେଟ୍ ହିସାବେ ୟୁଜ୍ କର୍ମା। ଆଉ ଆପଣଙ୍କୁ ପାଖୁ ଦେଖେଇ ଦଉଛେଁ ଫ୍ରେଣ୍ଡମାନେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ, ମତେ ତ ବହୁତ ହି ବଢ଼ିଆ ଲାଗଲା। ତ ଇଟା ଆମେ ଡୋରମେଟ୍ ହିସାବେ ବି ୟୁଜ୍ କରିପାର୍ମା ଆଉ ଆମର୍ କିଚେନ୍ ରୁମ୍ରେ ଆମେ ଯେତେବେଲେ ରୋଷେଇ କରୁଥିସୁଁ ବେଲେ ଠିଆ ହେଇଥିସୁଁ, ତ ଆମେ ସେହି ଜାଗାରେ ବି ୟୁଜ୍ କରିପାର୍ମା। I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।